ଯେନ୍ ମାନକର୍ ସୁଭଦ୍ରା ଯୋଜନାର ପଏସା ନାଇଁ ଆସ୍ବାର୍, ପହେଲା କିସ୍ତି ହଉ କି ସେକେଣ୍ଡ କିସ୍ତି ବି ହଉ, ଆପଣଙ୍କୁ କିଛି ଅପଡ଼େଟ୍ କରବାକେ ପଡ଼ବା। ଯଦି ଆପଣମାନେ ଅପଡ଼େଟ୍ ନାଇଁ କରବେ ବଏଲେ ଦେଖୁନ୍, ସେ ସୁଭଦ୍ରା ଯୋଜନାର ପଏସା ହୁଏତ ଆପଣଙ୍କୁ ନାଇଁ ବି ଆସିପାରେ। ଆପଣମାନେ ଜାନି ସାରିଛନ୍, ଯେନ୍ଟାକି ଅନେକ ହିତାଧିକାରୀ ଅଛନ୍, ଯେନ୍ମାନେ କି ଆବେଦନ କରିଥିଲେ ବି ପହେଲା କିସ୍ତି ପଏସା ନାଇଁ ପାଏବାର୍, ଆବେଦନ କରି କରି ପହେଲା କିସ୍ତି ପାଇଥିଲେ ବି ସେକେଣ୍ଡ କିସ୍ତି ପଏସା ନାଇଁ ପାଏବାର୍। ତ ଇ ଭିତରେ ଯେନ୍ଟାକି ଦେଖୁନ୍, ବହୁତ ବଡ଼ ଅପଡ଼େଟ୍ ଅଛେ ଯେ ଆପଣମାନଙ୍କୁ କିଛି ଅପଡ଼େଟ୍ କରାବାକେ ପଡ଼ବା। ଯଦି ଅପଡ଼େଟ୍ ନାଇଁ କରାବେ, ଆପଣଙ୍କର ପାଖକେ ବି ସୁଭଦ୍ରା ଯୋଜନାର ପଏସା ଆସ୍ବା କି ନାଇଁ ଆସ୍ବା କହି ନାଇଁ ହୁଏ। ତ କେନ୍ କେନ୍ ଡକୁମେଣ୍ଟସ୍ ମାନେ, କେନ୍ କେନ୍ ଜିନିଷ୍ ମାନେ ଆପଣମାନେ ଅପଡ଼େଟ୍ କରାବେ, ତ ତାର୍ ରିଜନ୍ଟା ମୁଇଁ ଆପଣମାନଙ୍କୁ ଇ ଭିଡ଼ିଓରେ ଆଜି କହିଦେଉଛେଁ। ଆପଣମାନେ ବି ନାଇଁ ପାଏବାର୍ ସୁଭଦ୍ରା ଯୋଜନାର ପଏସା ବଏଲେ ଆପଣମାନେ ଥରେ ଅପଡ଼େଟ୍ ଜାନି ଦଉନ୍। ଜାନିଦେଲା ପରେ ଆପଣମାନେ ଯେତେବେଲେ ଅପଡ଼େଟ୍ କରବେ, ନିହାତି ଭାବେ ଆପଣଙ୍କର ପଏସା ଆସ୍ବା। ତ ଦେଖୁନ୍, ଭିଡ଼ିଓ ଷ୍ଟାର୍ଟ କରବା ପୂର୍ବରୁ କହିଦେଉଛେଁ ମୁଇଁ ଆପଣମାନଙ୍କୁ କି ଭିଡ଼ିଓଟା ଟିକେ ଲମ୍ବା ହେବା, ଆପଣମାନେ ସ୍କିପ୍ ନାଇଁ କରବେ। ଯଦି ସ୍କିପ୍ କରି କରି ଦେଖବେ, କାଟି କାଟି ଦେଖବେ, ଅଧା ବୁଝବେ, ଅଧା ବୁଝି ନାଇଁ ପାରନ୍। ପଛେ କେନ୍ କେନ୍ ଅପଡ଼େଟ୍ ଅଛେ ଯେ ଆପଣମାନେ ଅଧା ଜାନବେ, ଅଧା ନାଇଁ ଜାନିପାରନ୍। ତ ଆସୁନ୍, ମୁଇଁ ଆପଣମାନଙ୍କୁ କହିଦେଉଛେଁ, ଯେନ୍ଟାକି ଦେଖୁନ୍, ଆପଣମାନେ କେନ୍ କେନ୍ ଅପଡ଼େଟ୍ କରବେ, ରିଜନ୍ଟା କେନ୍ କେନ୍ଟା ଅଛେ ଯେ ପଏସା ନାଇଁ ଆସ୍ବାର୍, ତାର୍ କାରଣଟା କେନ୍ କେନ୍ କାରଣ ଅଛେ, ଆପଣମାନେ ଜାନଲା ପରେ ନିହାତି ଭାବେ ପଏସା ପାଇବେ। ଦେଖୁନ୍, ଆପଣ ଜାନିଛନ୍ ଯେ ଅନେକ ହିତାଧିକାରୀ ଆବେଦନ କରି କରି ପଏସା ନାଇଁ ପାଏବାର୍। ତ ସେଥି ଭିତରେ ଯେନ୍ମାନେ ପହେଲା କିସ୍ତି ପଏସା ନାଇଁ ପାଏବାର୍, ତ ତାଙ୍କର୍ଟା ଯେନ୍ଟାକି ମାର୍ଚ୍ଚ ମାସର 31 ତାରିଖ ପରେ ଫିଜିକାଲ୍ ଭେରିଫିକେସନ୍ ହେବା। ଆଉ ଯେନ୍ମାନଙ୍କର ପଏସା ନାଇଁ ଆସ୍ବା, ସମସ୍ତଙ୍କର୍ଟା ଫିଜିକାଲ୍ ଭେରିଫିକେସନ୍ ହେବା। ଡାଇରେକ୍ଟ ଯେନ୍ଟାକି ଯେତେ ବି ବାକି ଅଛନ୍, ସମସ୍ତଙ୍କର ଘର୍ ଘର୍ ଯିବେ, ଦୁଆର୍ ଦୁଆର୍ ଯାଇକରି ବି ସେଟା ଫିଜିକାଲ୍ କରବେ। ଆଉ କେନ୍ କାରଣ ଲାଗି ପଏସାଟା ନାଇଁ ଆସ୍ବାର୍, କେନ୍ କାରଣ ଲାଗି ପଏସାଟା ଅଟକି ଯାଉଛେ ଯେ, ଇଟା ଯେନ୍ଟାକି ସବୁ ଯାଞ୍ଚ ହେବା। ତାର୍ ପରେ ଫିଜିକାଲ୍ ହେଲା ପରେ ଯେନ୍ମାନେ ଯୋଗ୍ୟ ହିତାଧିକାରୀ ପ୍ରକୃତରେ ବାହାରିବେ, ସେମାନେ ସୁଭଦ୍ରା ଯୋଜନାର ପଏସା ପାଇବେ। ଏବେ ତାର୍ ପରେ ଦେଖୁନ୍, ଆପଣମାନେ ଜାନିଥିବେ, ପହେଲା କିସ୍ତି ପଏସା ମିଲିଥିଲେ ବି ସେକେଣ୍ଡ କିସ୍ତି ପଏସା ନାଇଁ ଆସ୍ବାର୍। ତ ଇ ଭଲିଆ ଠିକ୍ ଯଦି ଦେଖମା, ଏବେ ଯେନ୍ମାନେ ସେକେଣ୍ଡ କିସ୍ତି ପଏସା ପାଇଛନ୍, ହୁଏତ 3 ନମ୍ବର କିସ୍ତି ବେଲ୍କେ ବି ସେମାନକେ ମିଲବା ନାଇଁ ମିଲବା କିଛି କହି ନାଇଁ ହୁଏ। କାଏଁଥିର୍ ଲାଗି, ଯଦି ସେ ଅପଡ଼େଟ୍ ମାନେ ଠିକ୍ ଥିବା, ସେ ଡକୁମେଣ୍ଟସ୍ ମାନେ ଠିକ୍ ଥିବା ବଏଲେ ସୁନିଶ୍ଚିତ ଭାବେ ସୁଭଦ୍ରା ଯୋଜନାର ସବୁ କିସ୍ତି ପଏସା ପାଇବେ। ଆର୍ ଯଦି ଅପଡ଼େଟ୍ ନାଇଁ ଥିବା, ଆପଣମାନେ ସୁଭଦ୍ରା ଯୋଜନାର ସବୁ କିସ୍ତି ପଏସା ନାଇଁ ପାଇପାରନ୍। ତ ଦେଖୁନ୍, ଯେନ୍ଟାକି ଆପଣମାନେ ପହେଲା କିସ୍ତି ପଏସା ପାଇଥିଲେ, ଆଉ ଯଦି ଆପଣଙ୍କର ସେକେଣ୍ଡ କିସ୍ତି ପଏସା ନାଇଁ ଆସ୍ବାର୍, କେତେଟା ରିଜନ୍ ଅଛେ, କେନ୍ କେନ୍ କାରଣ ଲାଗି ନାଇଁ ଆସ୍ବାର୍ ପଏସା ଯେ ଆପଣମାନେ ଜାନି ଦଉନ୍। ଜାନଲା ପରେ ସୁନିଶ୍ଚିତ ଭାବେ ଆପଣଙ୍କର ପାଖକେ ପଏସା ଆସ୍ବା। ପହେଲାଟା ହେଉଛେ, ଦେଖୁନ୍, ପହେଲା ଅପଡ଼େଟ୍, ପହେଲା ରିଜନ୍ ଯେ ଆପଣଙ୍କର ଖାତା ଯଦି NPCI clear ନାଇଁ ଥିବା ବଏଲେ ପଏସା ନାଇଁ ଆସେ। ମୁଇଁ ଇଟା ନାଇଁ କହେବାର୍ ଆପଣଙ୍କୁ ଯେ ସମସ୍ତଙ୍କରଟା NPCI clear ନାଇନ ଯେ ନାଇଁ ଆସ୍ବା ବୋଲିକରି। ଅନେକ କିଛି ରିଜନ୍ ଅଛେ, ଅନେକ କିଛି ଅପଡ଼େଟ୍ ଅଛେ। ତ ସେଥି ଭିତରୁ ଯେତେ ଜଣକେ ପଏସା ନାଇଁ ଆସ୍ବାର୍, ହୁଏତ ସେଥି ଭିତରୁ କେତେ ଜଣଙ୍କର NPCIଟା କ୍ଲିଅର୍ ନାଇଁ ବି ଥାଇପାରେ, ସେଥିଲାଗି ବି ପଏସାଟା ନାଇଁ ଆସିଥିବା। ଆର୍ ବି ରିଜନ୍ ଅଛେ। ତ କେତେଟା ରିଜନ୍ ଅଛେ, ସେ ଭିତରୁ ନିହାତି ଭାବେ କିଛି ନାଇଁ କିଛି ଗୁଟେ ଅଛେ, ସେଥିଲାଗି ଏକା ପଏସା ନାଇଁ ଆସ୍ବାର୍। ଆପଣମାନେ ଜାନିଛନ୍ ଯେ ଯେତେ ଜଣ ବି ଯୋଗ୍ୟ ହିତାଧିକାରୀ ଅଛନ୍, ସମସ୍ତେ ପଏସା ପାଇବେ ବୋଲି ସରକାର ଯେନ୍ଟାକି ଅପଡ଼େଟ୍ ଦେଇ ସାରିଛନ୍, ଘୋଷଣା କରି ସାରିଛନ୍। ଆଉ ପହେଲା କିସ୍ତି ଯେତେ ଜଣ ପାଇଥିଲେ, ସବକେ ଯେନ୍ଟାକି ସରକାର ପଏସା ଦିଆହେଇଛେ ବୋଲି ଘୋଷଣା ବି କରିଛନ୍, ଅପଡ଼େଟ୍ ବି ଦେଇଛନ୍, କିନ୍ତୁ ସମସ୍ତଙ୍କର ଖାତାକେ ପଏସାଟା ନାଇଁ ପହଞ୍ଚିବାର୍। ତ ସେ ପଏସା ଯେନ୍ ଦେଇଥିଲେ ସରକାର, ନାଇଁ ପହଞ୍ଚିଲା, ସେ ପଏସା ଫିର୍ ଯେନ୍ଟାକି ଆର୍ ଥରେ ରିଟର୍ନ ବି ହେଇଯିବା। ସରକାରର ପାଖକେ ଏକା ରିଟର୍ନ ଯାଏସି ସେ ପଏସା, ସରକାରୀ ଯୋଜନା ପଏସା ଯଦି ଖାତାକେ ନାଇଁ ଆସି ପାରଲା ବଏଲେ। ତ ଠିକ୍ ସେନ୍ତା ଯେନ୍ ଆପଣମାନେ ପାଇଥିଲେ ପହେଲା କିସ୍ତି, ଆଉ ଆପଣଙ୍କର ଯେନ୍ ସେକେଣ୍ଡ କିସ୍ତି ପଏସା ନାଇଁ ଆସ୍ଲା, ଦେଖୁନ୍, ପହେଲା ଅପଡ଼େଟ୍ଟା ହେଉଛେ, ରିଜନ୍ଟା ଯେ ଯଦି ଆପଣଙ୍କର NPCI clear ନାଇଁ ଥିବା ବଏଲେ ବି ପଏସା ନାଇଁ ଆସେ। ଆଉ NPCIଟା ଆପଣମାନେ ଚେକ୍ କରୁଛନ୍ ଯେତେବେଲେ, ଅନେକ ଲୋକ୍ ଯେନ୍ଟାକି ଚେକ୍ କରସନ୍, ଆଉ DBT active ଲେଖ୍ଲେ NPCI clear ଅଛେ ବୋଲି ଭାବସନ୍। ଖାଲି ଆପଣଙ୍କର DBT active ଲେଖ୍ଲା ସାଙ୍ଗେ ସାଙ୍ଗେ ଆଧାର ଲିଙ୍କ୍ ବି ସେ ଖାତାରେ ଥିବାର୍ କଥା, ଆଉ ଖାତାଟା KYC ଥିବାର୍ କଥା। KYC, NPCI clear ରହେସି। ଆଧାର ଲିଙ୍କ୍, KYC ଆଉ DBT ଯଦି ଆକ୍ଟିଭ୍ ରହେବା ବଏଲେ ଆପଣଙ୍କର ଖାତା ଯେନ୍ଟାକି କ୍ଲିଅର୍ ରହେବା, NPCI clear ରହେବା। ଆଉ NPCI clear ନାଇଁ ଥିବା ପର୍ଯ୍ୟନ୍ତ ସୁଭଦ୍ରା ଯୋଜନାର ପଏସା ନାଇଁ ଆସେ, ଇଟା ଆପଣମାନେ ଜାନି ସାରିଛନ୍। ପହେଲା ରିଜନ୍ ଗଲା, NPCI ଯଦି କ୍ଲିଅର୍ ନାଇଁ ଥିବା, ପଏସା ନାଇଁ ଆସେ। 2 ନମ୍ବର, ଆପଣଙ୍କର ଯେନ୍ ପାସବୁକ୍ ଅଛେ, ଦେଖୁନ୍, ନିହାତି ଭାବେ ଘରକେ ଦୁଇଟା ତିନିଟା ଲୋକ୍ ନିହାତି ଭାବେ ପଇସାଟା ପାଇଥିବେ, ସୁଭଦ୍ରା ଯୋଜନାର ପଇସା ବି। ଦେଖୁନ୍, ଦେଖମା ବେଲେ ପ୍ରତି ଘରକେ ଘର୍ ପୁରା ଦୁଇ ଜଣ ତିନି ଜଣ ପଇସା ନିହାତି ଭାବେ ପାଇଛନ୍। ତ ଜଣ ଜଣଙ୍କରଟା ଏନ୍ତା ହେଇଛେ କି ଆପଣଙ୍କର ଯେନ୍ ମୋବାଇଲ୍ ନମ୍ବରଟା ଅଛେ, ତ ଗୁଟେ ମୋବାଇଲ୍ ନମ୍ବର ଯଦି ଦୁଇଟା ପାସବୁକ୍, ତିନିଟା ପାସବୁକ୍ରେ ରହେବା ବେଲେ ବି ପଇସା ଆସବାରେ ସୁଭଦ୍ରା ଯୋଜନାର ସମସ୍ୟା ହେଉଛି। ଗୁଟେ ମୋବାଇଲ୍ ନମ୍ବର ଆପଣଙ୍କର ଗୁଟେ ପାସବୁକ୍ରେ ଥିବାର କଥା। ଯଦି ଗୁଟେ ମୋବାଇଲ୍ ନମ୍ବର ଗୁଟେ ପାସବୁକ୍ରେ ଥିବା, ପଇସା ଆସବାର୍ ଲାଗି ପୁରା ରେଡ଼ି ଅଛେ, ଯେନ୍ଟାକି ସମସ୍ୟା ନାଇଁ ହୁଏ। ଆର୍ ଯଦି ଦେଖମା ବେଲେ ଯେନ୍ମାନଙ୍କର ଦୁଇଟା ତିନିଟା ପାସବୁକ୍ରେ ଗୁଟେ ଗୁଟେ ମୋବାଇଲ୍ ନମ୍ବର ବି ରହିଯାଉଛେ ବେଲେ, ସେଟା ପଇସା ଆସବାରେ ବି ସମସ୍ୟା ହେଉଛେ, ଯୋଗ୍ୟ ହିତାଧିକାରୀ ଥିଲେ ବି। 2 ନମ୍ବର ରିଜନ୍ ଗଲା। ଆପଣମାନେ ଦେଖୁନ୍, ଯେନ୍ ପାସବୁକ୍ରେ ଆପଣଙ୍କର ଅଛେ, ଯଦି ଦୁଇଟା ତିନିଟା ପାସବୁକ୍ରେ ଗୁଟେ ମୋବାଇଲ୍ ନମ୍ବର ଅଛେ, ଆପଣମାନେ ମୋବାଇଲ୍ ନମ୍ବରକେ ଚେଞ୍ଜ କରବେ ଯେ ଗୁଟେ ପାସବୁକ୍ରେ ଗୁଟେ ମୋବାଇଲ୍ ନମ୍ବର ରଖବେ, ସବୁଦିନ ଲାଗି ଆପଣଙ୍କର ଖାତା କ୍ଲିଅର୍ ରହେବା। କେନ୍ସି ଦିନ ବି ପଇସା ଆସବାରେ ସମସ୍ୟା ନାଇଁ ହୁଏ। ସୁଭଦ୍ରା ଯୋଜନାର ଯେକୌଣସି କିସ୍ତି ଆସୁ, ସବୁବେଲେ ଆପଣଙ୍କର ସେଟା କ୍ଲିଅର୍ ରହେବା। ତାର୍ପରେ ଦେଖୁନ୍ 3 ନମ୍ବରଟା। 3 ନମ୍ବର ହେଲା ଯେନ୍ମାନେ କି ଆଧାର କାର୍ଡ଼, ଆପଣଙ୍କର ଯେନ୍ ଆଧାର କାର୍ଡ଼ ଅଛେ, ତ ଆଧାର କାର୍ଡ଼ ବି ଆପଣମାନେ ଜାନିଥିବେ, ଯେନ୍ଟାକି ଆଧାର କାର୍ଡ଼ରେ ବି ଲେଖା ହେଇଥିସି ଯେ କେତେ ବର୍ଷରେ ଥରେ ଯେନ୍ଟାକି ଆଧାର କାର୍ଡ଼ ବି ଅପଡ଼େଟ୍ ହେସି। ଆଉ ସେ ଆଧାର କାର୍ଡ଼କେ ଯଦି ଆପଣମାନେ ଅପଡ଼େଟ୍ ନାଇଁ କରବେ, ଯଦି ଯେନ୍ତା ଚାଲୁଛେ ବର୍ତ୍ତମାନ ଚାଲୁଥାଉନ ଯଦି ବଲବେ, ଅନେକ କାମରେ ଯେନ୍ଟାକି କାମ ନାଇଁ ବି ଆସିଥାଏ। ମନେ କରୁନ୍, ଆପଣ ଯେତେବେଲେ ପହେଲା କିସ୍ତି ପାଇଲେ, ତ ଆପଣ ଯଦି 10 ବରଷ ହେଇଗଲା, ମନେ କରୁନ୍ 10 ବରଷ ଉପରେ ବି ହେଇଗଲା କି ଆପଣଙ୍କର ଆଧାର କାର୍ଡ଼ ଯଦି ଅପଡ଼େଟ୍ ନାଇଁ କରବାର୍, ଆଉ ଆପଣଙ୍କର ଯେନ୍ ଆଧାର କାର୍ଡ଼ଟା ଅପଡ଼େଟ୍ ନାଇଁ କରବାର୍, ପହେଲା କିସ୍ତି ପାଇବା ପର୍ଯ୍ୟନ୍ତ ଆପଣଙ୍କର ଖାତା, ଆପଣଙ୍କର ଯେନ୍ଟାକି ଆଧାର କାର୍ଡ଼ ଠିକ୍ ଥିଲା। ଯେତେବେଲେ ସେକେଣ୍ଡ କିସ୍ତି ପଇସା ମିଲବାର୍ ଟାଇମ୍କେ ଯଦି ଆପଣଙ୍କର ଆଧାର କାର୍ଡ଼ ଅପଡ଼େଟ୍ ମାଗଲା, ହୁଏତ ସେଥିର୍ଲାଗି ବି ଆପଣଙ୍କର ପଇସାଟା ଆଇବାରେ ସମସ୍ୟା ଥାଇପାରେ। ସେଥିର୍ଲାଗି ଦେଖୁନ୍ ଯେ ଯଦି ଅଧିକରୁ ଅଧିକ ଦିନ ହେଇଗଲାନ, ଆପଣଙ୍କର ଆଧାର କାର୍ଡ଼ ଯଦି ଆପଣମାନେ ଅପଡ଼େଟ୍ ନାଇଁ କରବାର୍ ବେଲେ ଅପଡ଼େଟ୍ କରେଇଦେବେ। ଯଦି ଆପଣଙ୍କର ଆଧାର କାର୍ଡ଼ ଅପଡ଼େଟ୍ ଥିବା, ମିନିମମ୍ ବି 10 ବରଷ ଭିତରେ ଯଦି ଅପଡ଼େଟ୍ ଅଛେ, ଠିକ୍ ରହେସି। ତାର୍ ବାହାରେ ଯଦି ହେଇଗଲା ବେଲେ ଦେଖୁନ୍, ଆଧାର କାର୍ଡ଼ ବି ଅପଡ଼େଟ୍ ମାଗସି। ଆଉ ଆଧାର କାର୍ଡ଼ ଯେତେବେଲେ ଅପଡ଼େଟ୍ ମାଗବା, ଅନେକ ଯୋଜନାର ଅନେକ କିଛି ପଇସା ଯେନ୍ଟାକି ସମସ୍ୟା ହେଇଥିସି ଆଇବାର୍ ଲାଗି। ତ ଠିକ୍ ସେନ୍ତା ଯଦି ଆପଣଙ୍କର ଅଧିକ ଦିନ ହେଇଯାଇଛେ, ଆଧାର କାର୍ଡ଼ ବି ଅପଡ଼େଟ୍ ନାଇଁ କରବା ବୋଲେ, ସେଥିର୍ଲାଗି ବି ଅନେକ ଲୋକର ପଇସାଟା ଆସବାରେ ସମସ୍ୟା ବି ହେଉଛେ। ତ ସେଥିର୍ଲାଗି ଆପଣମାନେ ଆପଣଙ୍କର ଆଧାର କାର୍ଡ଼ ଯଦି ବହୁତ ଦିନ ଅପଡ଼େଟ୍ ନାଇଁ କରବାର୍, ଆପଣମାନେ ଆଧାର କାର୍ଡ଼ଟା ଅପଡ଼େଟ୍ ରଖିଥିବେ ଯେ ମିନିମମ୍ ବି ଆପଣମାନେ ଦେଖୁନ୍, 10 ବର୍ଷରେ ଥରେ ବି ଅପଡ଼େଟ୍ କରୁଛନ୍ ବୋଇଲେ ଆପଣଙ୍କର ଆଧାର କାର୍ଡ଼ ବି ଯେନ୍ଟାକି କ୍ଲିଅର୍ ରହେସି। ଆଜିକାଲି ଜାନିଛନ୍, ଆଧାର କାର୍ଡ଼ ନମ୍ବରରେ ହିଁ ପଇସା ଆସୁଛେ। ଯେକୌଣସି ସରକାରୀ ଯୋଜନା ହେଉ, ଖାତା ହିସାବରେ, ଆକାଉଣ୍ଟ ନମ୍ବର ହିସାବରେ ପଇସାଟା ଆରୁ ନି ଆସବାର୍। ତ ସେଥିର୍ଲାଗି ଆପଣଙ୍କର ଖାତାକେ ଆପଣମାନେ ଆପଣଙ୍କର ଆଧାର କାର୍ଡ଼କେ 5 ବର୍ଷେ, 10 ବର୍ଷେ ଥରେ ଥରେ ଅପଡ଼େଟ୍ କରୁଥିବା ନିହାତି ଦରକାର। ଦେଖୁନ୍, ଯଦି ପହେଲା କିସ୍ତି ପାଇବା ପର୍ଯ୍ୟନ୍ତ ଆପଣଙ୍କର ଆଧାର କାର୍ଡ଼ ଯଦି ଠିକ୍ ଥିଲା, ମନେ କରୁନ୍ ଅପଡ଼େଟ୍ଟା ରହିଥିଲା ଆଧାର କାର୍ଡ଼ର, ଆଉ ସେକେଣ୍ଡ କିସ୍ତି ପାଇବା ବେଲକେ ଯଦି ଆଧାର କାର୍ଡ଼ର ଅପଡ଼େଟ୍ କଟି ଯାଇଛେ ବୋଇଲେ ବି, ଇ ଟାଇମ୍ରେ ବି ଯେନ୍ଟାକି ପଇସା ଆସବାରେ ସମସ୍ୟା ହେଉଛେ। ତ ସେଥିର୍ଲାଗି ଆପଣଙ୍କର ଆଧାର କାର୍ଡ଼କେ ବି ଅପଡ଼େଟ୍ କରାବେ। ତାର୍ପରେ ଦେଖୁନ୍, 4 ନମ୍ବର ଅପସନ୍ ରହେଲା କି ଆପଣମାନେ ଜାନିଥିବେ, ଅନେକ ହିତାଧିକାରୀ ଯେନ୍ଟାକି ପଇସା ପାଇଥିଲେ ପହେଲା ଫେଜ୍ ଆଉ ସେକେଣ୍ଡ ଫେଜ୍ ପଇସା ପହେଲା କିସ୍ତିର, ତ ପେଣ୍ଡିଂ ଥିଲେ ବି ପଇସା ଆସ୍ଲା, ଏପ୍ରୁଭ୍ ଲେଖିଥିଲେ ବି ପଇସା ଆସ୍ଲା, ଆଉ ବାୟୋମେଟ୍ରିକ୍ ନାଇଁ କରିଥିଲେ ବି ପଇସା ଆସ୍ଲା। ଅନେକ ହିତାଧିକାରୀ ଆବେଦନ କରିଥିଲେ, ଯେନ୍ମାନେ କି ବିନା ବାୟୋମେଟ୍ରିକ୍ରେ ବି ପଇସା ପାଇଛନ୍। ତାର୍ପରେ ସରକାର ଯେନ୍ଟାକି ଅପଡ଼େଟ୍ ଦେଲେ ଯେ ସମସ୍ତେ ବାୟୋମେଟ୍ରିକ୍ କରବେ, ଯେନ୍ମାନଙ୍କର ବାୟୋମେଟ୍ରିକ୍ ନାଇଁ ଲେଖବାର୍ ସମସ୍ତେ ବାୟୋମେଟ୍ରିକ୍ କରବେ। ଯେନ୍ମାନେ ବିନା ଫିଙ୍ଗରରେ ଆବେଦନ କରିଥିଲେ, ସେମାନଙ୍କର ଡାଟା ଯେତେବେଲେ ପୁରା କ୍ଲିଅର୍ ହେଇଗଲା, 100ରୁ 100% ମ୍ୟାଚ୍ ହେଲା, ଅଟୋମେଟିକ୍ ସେମାନଙ୍କର OTPରୁ ଡାଇରେକ୍ଟ ବାୟୋମେଟ୍ରିକ୍କେ ଲେଖ୍ଲା ଷ୍ଟାଟସ୍ରେ। ଆଉ ଯେନ୍ମାନଙ୍କର OTP ଲେଖୁଛେ ବର୍ତ୍ତମାନ ବି, ଯଦି ବାୟୋମେଟ୍ରିକ୍ ନାଇଁ ଲେଖବାର୍ ବେଲେ ସେଟା ବି ପଇସା ଆସବାରେ ସମସ୍ୟା ହେଉଛେ। ଯଦି ଆପଣଙ୍କର ସୁଭଦ୍ରା ଷ୍ଟାଟସ୍ରେ KYCର, ଯଦି ଆପଣଙ୍କର KYC ପ୍ରକାର ଯେନ୍ଟାକି ଆପଣ ଜାନିଛନ୍, ଫିଙ୍ଗର ଦେଇକରି ଆବେଦନ କରାହେଇଥିଲା, ଅନେକ ଲୋକ୍ ଯେନ୍ଟାକି ବିନା ଫିଙ୍ଗରରେ ବି ଆବେଦନ କରିଛନ୍, ବିନା KYCରେ, ବିନା ବାୟୋମେଟ୍ରିକ୍ରେ। ତ ଏବେ ବି ଯେନ୍ମାନଙ୍କର ବାୟୋମେଟ୍ରିକ୍ ନାଇଁ ଲେଖବାର୍, OTP ଲେଖୁଛେ କିମ୍ବା ଖାଲି ଜାଗା ଆସୁଛେ ସେ ଜାଗା ନ ବଏଲେ, ସେଥିର୍ଲାଗି ବି ପଇସା ଆସବାରେ ସମସ୍ୟା ହେଉଛେ। ତ ଯେନ୍ମାନଙ୍କର ବାୟୋମେଟ୍ରିକ୍ ନାଇଁ ଲେଖବାର୍, ସେମାନେ ବାୟୋମେଟ୍ରିକ୍ ନିଶ୍ଚିତ ଭାବେ କରାବେ। ଯଦି ବାୟୋମେଟ୍ରିକ୍ ନାଇଁ କରାବେ, ଆପଣଙ୍କୁ ସବୁ କିସ୍ତି ପଇସା ମିଲବା ବୋଲିକି ଯେନ୍ଟାକି ଭରସା ନାଇଁ ଲାଗ୍ବା। କାଏଁ ଯେ ସରକାର ଯେନ୍ଟାକି ପୁରା ବାୟୋମେଟ୍ରିକ୍ ସମସ୍ତଙ୍କଟା କରବାର୍ ଲାଗି ଯେନ୍ଟାକି ଅପଡ଼େଟ୍ ଦେଇ ସାରିଛନ୍। ଆପଣ ପହେଲା କିସ୍ତି ପଇସା ପାଇଥିଲେ ବି ଅପଡ଼େଟ୍ କରବେ, ନାଇଁ ପାଇଥିଲେ ବି ଆପଣମାନେ ବାୟୋମେଟ୍ରିକ୍ କରବେ। ଦେଖୁନ୍, ପହେଲା କିସ୍ତି ପଇସା ଆପଣ ଯେତେବେଲେ ପାଇଗଲେ, ବିନା ବାୟୋମେଟ୍ରିକ୍‌ରେ, ବିନା ଫିଙ୍ଗର ଦେଇକରି, ଆପଣଙ୍କର ଯେନ୍ଟାକି ପେଣ୍ଡିଂ ଥିଲେ ବି ସରକାର ପଇସା ଦେଇଦେଲେ, ତ ସେତେବେଲେ ଦେଖୁନ୍ ପଇସା ଆସିଗଲା। କିନ୍ତୁ ତାର୍ ପରେ ସରକାର ଅପଡ଼େଟ୍ ଦେଲେ ଯେ ପଇସା ଆପଣ ପାଇଥିଲେ ବି ବାୟୋମେଟ୍ରିକ୍ କରବେ, ପଇସା ନାଇଁ ପାଇଥିଲେ ବି ବାୟୋମେଟ୍ରିକ୍ କରବେ ବୋଲିକରି। ସେଥିଲାଗି ଯଦି ଆପଣଙ୍କର ବାୟୋମେଟ୍ରିକ୍ ନାଇଁ କରବାର୍, ବର୍ତ୍ତମାନ ବି ଯଦି OTP ଲେଖୁଛେ କିମ୍ବା KYC ନ ଯଦି ଆପଣଙ୍କର ଖାଲି ଲେଖୁଛେ ବେଲେ ବି ସେଥିଲାଗି ବି ପଇସା ଆସବାରେ ସମସ୍ୟା ହେଇଥିସି। ହେଥିଲାଗି ଆପଣମାନେ ବାୟୋମେଟ୍ରିକ୍ ନିଶ୍ଚିତ ଭାବେ କରାବେ। ଆପଣ ପହେଲା କିସ୍ତି ପଇସା ପାଇଥିଲେ ବି ଯଦି ବାୟୋମେଟ୍ରିକ୍ ନାଇଁ ଲେଖବାର୍ ଆପଣଙ୍କର, ଆପଣ ବାୟୋମେଟ୍ରିକ୍ କରାବେ, ନାଇଁ ତ ଆଗକେ ଯେନ୍ ପଇସା ମାନେ ଆସବା, ହୁଏତ ପଇସା ଆସବାରେ ସମସ୍ୟା ବି ହେଇପାରେ। ଆଉ ଗୁଟେ ରିଜନ୍ ଦେଖୁନ୍, 5 ନମ୍ବର। ତ ଆପଣ ଯେନ୍ ଖାତାରେ ପଇସା ପାଇଛନ୍ ପହେଲା କିସ୍ତି ପଇସା, ସେକେଣ୍ଡ କିସ୍ତି ଯଦି ନାଇଁ ଆସବାର୍ ଆପଣଙ୍କର ଖାତାକେ, କି ସେ ଖାତାକେ ଯଦି ନାଇଁ ଆସବାର୍, ତ ଦେଖୁନ୍, ଆପଣ ଜାନିଛନ୍ DBT ଆକାରରେ ପଇସା ଆସୁଛେ। ଯେନ୍ ଖାତାରେ NPCI clear ଥିସି, DBT clear ଥିସି, ସେ ଖାତାରେ ପଇସା ଆସୁଛେ। ଅନେକ ଲୋକ୍ ଯେନ୍ଟାକି ଜାନି ବି ନାଇଁ ପାରବାର୍ ଯେ ଯେନ୍ ଖାତାରେ ପହେଲା କିସ୍ତି ପଇସା ପାଇଥିଲେ ସୁଭଦ୍ରା ଯୋଜନାର ପଇସା, ସେ ଖାତା ନେଇକରି ଚେକ୍ କରି ଯାଉଛନ୍। ଯଦି ସେ ଖାତାରେ DBTଟା କଟି ଯାଇଛେ ଆର୍ ଅନ୍ୟ ଖାତାରେ ଯଦି DBTଟା ରହିଛେ ବେଲେ ସେ ଯେନ୍ ପଇସା ପାଇଥିଲେ, ଯେନ୍ ଖାତାରେ DBT ନାଇନ, ସେ ଖାତାରେ ପଇସା ନି ଆସିକରି ଅନ୍ୟ ଖାତାରେ ବି ଅନେକ ଲୁକର୍ ପଇସା ଆସିଛେ। ତ ସେଥିଲାଗି ଆପଣମାନେ ଯଦି ପଇସା ନି ଆସବାର୍, ଆପଣ ପହେଲା DBT check କରିଦଉନ୍ ଯେ ଆପଣଙ୍କର କେନ୍ ଖାତାରେ ଶୋ କରୁଛେ। ଯେନ୍ ଖାତା ଶୋ କରୁଛେ, ଆପଣମାନେ ସେ ଖାତା ସବୁ କିସ୍ତିରେ ଚେକ୍ କରବେ। ଏନ୍ତା କୌଣସି ଗ୍ୟାରେଣ୍ଟି ନାଇନ ଯେ ଆପଣ ଯେନ୍ ଖାତାରେ ଆଜି ପଇସା ପାଉଛନ୍ ପହେଲା କିସ୍ତି, ପୁରା 10 କିସ୍ତି ପର୍ଯ୍ୟନ୍ତ ମିଲବା ବୋଲିକରି ଗ୍ୟାରେଣ୍ଟି ନାଇଁ। କାଏଁ ଯେ ଦେଖୁନ୍, ଗ୍ୟାରେଣ୍ଟି ଅଛେ ଆର୍ ଗ୍ୟାରେଣ୍ଟି ନାଇଁ ବି। ଆଜିକାଲି ଜମାନାରେ ଯଦି ଦେଖବେ, ଅନେକ ଲୋକର୍ ପାଖେ ଦୁଇଟା, ତିନିଟା, ଚାରିଟା ପାସବୁକ୍ ବି ଅଛେ। ସେ ଭିତରେ DBTଟା ବି ଆପଣଙ୍କର ସବୁଦିନ ଗୁଟେ ଖାତାରେ ନାଇଁ ରହେ। ଯେନ୍ ଖାତା ଆପଣଙ୍କର ଠିକ୍ ଭାବେ ଚାଲସି, ଭଲ୍ ଭାବେ ଚାଲସି, ସେ ଖାତା ଆପଣଙ୍କର DBT ରହେସି। ମନେ କରୁନ୍, ଆଜି ଆପଣ ଗୁଟେ ଖାତାରେ ସୁଭଦ୍ରା ଯୋଜନାର ପଇସା ପାଉଛନ୍, ଆଉ ଯଦି ଆପଣଙ୍କର ଆର୍ ଗୁଟେ ଖାତା ଅଛେ, ସେ ଖାତାକେ ଯଦି ଆପଣମାନେ ବହୁତ ଭଲ୍ ଭାବେ ରନିଂ କରୁଛନ୍ ଅଲଗା ଖାତାକେ, ଆଉ ଆପଣ ଖାଲି ସୁଭଦ୍ରା ଯୋଜନାର ପଇସା ପାଇଲା ବେଲେ ସୁଭଦ୍ରା ଯୋଜନା ଖାତାକେ ଆପଣମାନେ ଚେକ୍ କରୁଛନ୍, ଦେଖୁଛନ୍, ନାଇଁ ତ ଆପଣମାନେ ଯଦି ତାହାକେ ରଖି ଦଉଛନ୍, କିଛି ବି ରନିଂ ନାଇଁ କରବାର୍ ବେଲେ ସେନୁ ଆପଣଙ୍କର DBTଟା କଟି ଯାଇକରି ଯେନ୍ ଖାତାରେ ଆପଣଙ୍କର ରନିଂ ଚାଲବା, ସେ ଖାତାରେ DBTଟା ଆକ୍ଟିଭ୍ ହେଇଯିବା। ତ ସେତେବେଲେ ଦେଖୁନ୍, ଆପଣଙ୍କର ଯେନ୍ ପଇସା ପାଇଛନ୍ ଏବେ ପହେଲା କିସ୍ତି, ସେକେଣ୍ଡ କିସ୍ତି ପଇସା ଆପଣଙ୍କର ଯେନ୍ ଖାତାରେ DBT ରହେବା, ସେ ଖାତାକେ ଯିବା। ସେଥିଲାଗି ଆପଣମାନେ ସବୁବେଲେ ଚେଷ୍ଟା କରବେ ଯେ ଆପଣଙ୍କର ଖାତାକେ DBTଟା ରଖବାର୍ ଲାଗି। ଆଉ ଆପଣମାନେ ସବୁବେଲେ ଯେନ୍ଟାକି ଦେଖୁନ୍, ଯେନ୍ ଖାତାରେ ସୁଭଦ୍ରା ଯୋଜନାର ପଇସା ପାଉଛନ୍, ସେ ଖାତାକେ ଆପଣମାନେ ସବୁବେଲେ ରନିଂ ରଖବେ। ଯଦି ରନିଂ ରଖବେ ବଏଲେ ସେ ଖାତା ଆପଣଙ୍କର ସବୁଦିନ NPCI clear ରହେବା। ଯଦି ଆପଣ ଖାତାକେ ରନିଂ ନାଇଁ ରଖୁଛନ୍, ଖାଲି ସୁଭଦ୍ରା ଯୋଜନା ପଇସା ପାଇଲା ବେଲେ ଦେଖୁଛନ୍, ନାଇଁ ତ ପାସରି ଦଉଛନ୍, 6 ମାସରେ ଥରେ ଯଦି ଦେଖବେ ଖାଲି ସୁଭଦ୍ରା ମିଲଲା ବେଲେ ବଏଲେ, ହୁଏତ DBT ସେତେବେଲକେ NPCI clear ବି ଫେଲର୍ ବି ହେଇଯାଇଥିବା। ଆର୍ ଯଦି ଫେଲର୍ ହେଇଯାଇଥିବା ବଏଲେ ପଇସା ନାଇଁ ଆସେ। ତ ସେଥିଲାଗି ଦେଖୁନ୍, ଯେନ୍ମାନଙ୍କର ପହେଲା କିସ୍ତିରୁ ପାଇଛନ୍ ଆର୍ ସେକେଣ୍ଡ କିସ୍ତି ନାଇଁ ପାଇବାର୍, ପହେଲା ଆପଣଙ୍କର ଆଧାର କାର୍ଡ଼ ଅପଡ଼େଟ୍ ଅଛେ କି ନାଇନ ଚେକ୍ କରୁନ୍। 2 ନମ୍ବରରେ ଆପଣଙ୍କର ଖାତା ଅପଡ଼େଟ୍ ଅଛେ କି ନାଇନ ଚେକ୍ କରୁନ୍, ପାସବୁକ୍। 3 ନମ୍ବରରେ ଚେକ୍ କରୁନ୍ ଯେ ଆପଣଙ୍କର ଯେନ୍ ମୋବାଇଲ୍ ନମ୍ବର ଅଛେ, କେତେଟା ପାସବୁକ୍ରେ ଏଡ଼୍ ଅଛେ, ଗୁଟେ ପାସବୁକ୍ରେ ଏଡ଼୍ ଥିବାର କଥା। ତାର୍ପରେ ଦେଖୁନ୍, 4 ନମ୍ବରରେ ରହୁଛେ ଆପଣଙ୍କର NPCI clear ଅଛେ କି ନାଇନ, NPCI clear କରୁନ୍। 5 ନମ୍ବରରେ ରହେଲା ଆପଣଙ୍କର କେନ୍ ଖାତାରେ NPCI ଚାଲୁଛେ, ସେଟା ଚେକ୍ କରୁନ୍, କ୍ଲିୟର୍ କରୁନ୍। 6 ନମ୍ବରରେ ରହୁଛେ ଆପଣଙ୍କର ଯେନ୍ ଖାତାରେ ସୁଭଦ୍ରା ଯୋଜନା ପଇସା ପାଉଛନ୍, ଆପଣ ସେ ଖାତାକେ ରନିଂ ରଖୁନ୍। ଯଦି ସେ ଖାତାକେ ରନିଂ ନାଇଁ ରଖିପାରୁଛନ୍, ଅନ୍ୟ ଖାତାକେ ରନିଂ ରଖୁଛନ୍ ବେଲେ ବି ଆପଣମାନେ ଯେନ୍ଟାକି ଦେଖୁନ୍, ଯେକୌଣସି ଗୁଟେ ଖାତାକେ ଆପଣମାନେ ରନିଂ ରଖୁନ୍, କେବେ ବି ଯେନ୍ଟାକି ଆପଣଙ୍କର NPCIଟା ନାଇଁ କଟେ, ଆପଣଙ୍କର ସବୁ କିସ୍ତି ପଇସା ଆସ୍ବା। ଖାଲି ଇଟା ସେକେଣ୍ଡ କିସ୍ତି ନାଇଁ ମିଲବାର୍ ସେମାନଙ୍କର ଲାଗି ବୋଲି ନାଇଁ ସେ, ଯେତେ ବି ପହେଲା କିସ୍ତି ପାଇଛନ୍, ପହେଲା କିସ୍ତି ନାଇଁ ପାଇବାର୍, ଆଗକେ ଯେନ୍ ପହେଲା 2 ନମ୍ବର ପାଇଛନ୍, 3 ନମ୍ବର ପାଇବେ, ସମସ୍ତଙ୍କର ଲାଗି। ତ ଆପଣମାନେ ଯେନ୍ଟାକି ଦେଖୁନ୍, ଇ ସବୁ ଯଦି କ୍ଲିୟର୍ ରଖବେ, ପଇସା ଆସ୍ବାରେ କେବେ ବି ସମସ୍ୟା ନାଇଁ ହୁଏ। ଆର୍ ଯେନ୍ମାନଙ୍କର 2 ନମ୍ବର କିସ୍ତି ପଇସା ନାଇଁ ଆସ୍ବାର୍, ଆପଣମାନେ ଥରେ ଥରେ ଏସବୁ ଅପଡ଼େଟ୍ କରୁନ୍, ଯାଞ୍ଚ କରୁନ୍। ଆଉ ଯଦି ବି ଏସବୁ ଆପଣଙ୍କର କ୍ଲିୟର୍ ଅଛେ ଆର୍ ପଇସା ନାଇଁ ଆସ୍ବାର୍ ବେଲେ ଆପଣମାନେ ଆଉ କିଛି କରବାର୍ ନାଇନ। ଡାଇରେକ୍ଟ ସୁଭଦ୍ରା ପୋର୍ଟାଲରେ ଗୁଟେ ଅଭିଯୋଗ ଲେଖିକରି ଦଉନ୍ ଯେ ମୁଇଁ ଯୋଗ୍ୟ ହିତାଧିକାରୀ ଅଛେଁ ଆର୍ ମତେ ପହେଲା କିସ୍ତି ପଇସା ମିଲି ସାରିଛେ, ଆଉ କାଁ ହେଲା ଯେ ସେକେଣ୍ଡ କିସ୍ତି ପଇସା ନାଇଁ ମିଲବାର୍ ବୋଲି ଆପଣମାନେ ଗୁଟେ ଅଭିଯୋଗ ଦେଇଦଉନ୍। ଦେଖୁନ୍, ପହେଲା ଆପଣମାନେ ଏସବୁ ଅପଡ଼େଟ୍ ଚେକ୍ କରୁନ୍। ଯେ ଆପଣଙ୍କର ମୋବାଇଲ୍ ନମ୍ବର, ପାସବୁକ୍, ଆଧାର ନମ୍ବର ଇସବୁ ପହେଲା ଚେକ୍ କରୁନ୍, DBT। ତାର୍ ପରେ ଯଦି ସବୁ କ୍ଲିୟର୍ ଅଛେ ଆର୍ ପଇସା ନାଇଁ ଆସବାର୍, ଆପଣମାନେ ଡାଇରେକ୍ଟ ଯେନ୍ଟା କି ସୁଭଦ୍ରା ପୋର୍ଟାଲ୍ ଅଭିଯୋଗ ଗୁଟେ ଦେଇଦଉନ୍। ଆପଣଙ୍କର ଯେନ୍ଟା କି ହୁଏତ ନେକ୍ସଟ କିସ୍ତିରେ ଯେନ୍ ପଇସା ମିଲବା, ସେତେବେଲେ ଆପଣଙ୍କର ପଇସା ଆସି ବି ପାରେ। ତ ସେଥିଲାଗି ଆପଣମାନେ ଦେଖୁନ୍, ଯେନ୍ଟା କି ଇସବୁ ଯଦି କ୍ଲିୟର୍ ରଖିଥିବେ, ଆପଣଙ୍କର ପଇସା ନିଶ୍ଚିତ ଭାବେ ଆସବା। ଦେଖୁନ୍, ଆପଣଙ୍କର ଯେନ୍ ପଇସାଟା ଏବେ ନାଇଁ ଆସବା, ସେ ପଇସାଟା ପେଣ୍ଡିଂ ଅଛେ। ଯଦି ଆପଣଙ୍କର ଖାତା 3 ନମ୍ବର କିସ୍ତି ମିଲଲା ବେଲକେ କ୍ଲିୟର୍ ଯଦି ହଉଛେ ବଏଲେ ଆପଣଙ୍କର 2 ନମ୍ବର କିସ୍ତି ବି ସେ ଏକା ସଙ୍ଗେ ଆସିପାରେ। ଆର୍ ଫିର୍ ବି ଯଦି ଯେନ୍ମାନଙ୍କର ପାଖକେ ପଇସା ନାଇଁ ପହଞ୍ଚିବାର୍, ସରକାର ଯଦି ଘୋଷଣା କରବେ କି ଯେନ୍ମାନେ ପଇସା ନାଇଁ ପାଇବାର୍ ମଝିରେ ବି ଆର୍ ଫେର୍ ଦେମୁ ବୋଲି ଯଦି କହେବେ ବଏଲେ ସେ ବେଲକେ ଆପଣଙ୍କର ପଇସା ଯଦି କ୍ଲିୟର୍ କରୁଛନ୍ ବଏଲେ ଆସି ବି ପାରେ। ଆର୍ ଯଦି ନାଇଁ ଆସୁଛେ ସେ ଟାଇମ୍ରେ ବଏଲେ 3 ନମ୍ବର କିସ୍ତି ବେଲକେ ବି ଆସିପାରେ। କାଏଁ ଯେ ସରକାରୀ ଯୋଜନା ପଇସାଟା ଥରେ ଯୋଗ୍ୟ ହେଲା ମାନେ ପଇସାଟା କାହିଁ ନାଇଁ ଯାଏ, ସରକାର ସବକେ ଦେସନ୍, ସେ ପଇସାଟା ପେଣ୍ଡିଂରେ ରହିଯାଏସି। ଏବେ ଯେନ୍ଟା କି ସରକାର ଦେଇଛନ୍ ସବକେ ପଇସା ବୋଲି କହୁଛନ୍, ଆପଣମାନେ ଜାନିଥିବେ, କିନ୍ତୁ ଆପଣଙ୍କୁ ପଇସା ଦେଇଛନ୍, ଆପଣଙ୍କର ଖାତାକେ ପଇସା ନାଇଁ ପହଞ୍ଚିବାର୍। ପଇସା ନାଇଁ ପହଞ୍ଚିବାର୍ କାରଣଟା ହେଉଛେ, ଏତ୍କି କାରଣ ଭିତରୁ କିଛି ନି କିଛି ଆପଣଙ୍କର ଭୁଲ୍ ଭାଲ୍ଟା ରହୁଛେ। ଯଦି ଭୁଲ୍ ଭାଲ୍ ନାଇଁ ଥିତା, ଆପଣ ପହେଲା କିସ୍ତି ପଇସା ପାଇଥିତେ ଆର୍ ସେକେଣ୍ଡ କିସ୍ତି ପଇସା ନାଇଁ ପାଇଥିତେ, ହେନ୍ତା ନାଇଁସେ। ଆପଣମାନେ ପହେଲା କିସ୍ତି ପଇସା ପାଇଛନ୍, ନିହାତି ଭାବେ ଯୋଗ୍ୟ ଅଛନ୍, କିନ୍ତୁ ଏବେ ଆପଣଙ୍କର କିଛି ଅପଡ଼େଟ୍ ଗୁଟେ ଫେଲର୍ ହେଇଯାଇଛେ, ସେଥିଲାଗି ଏଖେ ପଇସାଟା ନାଇଁ ପହଞ୍ଚିବାର୍। ତ ଇ ସବୁ ଆପଣମାନେ ଯାଞ୍ଚ କରୁନ୍, ଆଉ ଇ ସବୁ ଯଦି ଆପଣଙ୍କର କ୍ଲିୟର୍ ଅଛେ, ଆପଣମାନେ ଡାଇରେକ୍ଟ ଅଭିଯୋଗଟେ ଦେଇଦଉନ୍। ତ ହୁଏତ ଆପଣଙ୍କର ଯଦି ସବୁ ଠିକ୍ ଥାଇ କରି ଯଦି ପଇସା ନାଇଁ ଆସବାର୍, ସେନ୍ତା ତ କାରଣ ନାଇଁ ହୁଏ, କିଛି ନାଇଁ କିଛି ଗୁଟେ ଭୁଲ୍ ଭାଲ୍ଟା ରହୁଛେ ଏଖା। ଆର୍ ଇ ସବୁ ଯଦି ଆପଣମାନେ ଅପଡ଼େଟ୍ କରିଦଉଛନ୍, ଠିକ୍ କରିଦଉଛନ୍ ବଏଲେ, ଆପଣମାନଙ୍କୁ ସରକାର ଯେବେ ପଇସା ଦେବେ, ସେବେ ଦିନ ଆପଣମାନେ ନିହାତି ଭାବେ ଯେନ୍ଟା କି ପାଇବେ। ହୁଏତ ମଝିରେ ଯଦି ବାହାର କରୁଛନ୍ କିଛି ଅପଡ଼େଟ୍ କି ମଝିରେ ଦିଆହେବା ବୋଲି ବଏଲେ ମଝି ପାଇବେ। ଯଦି ମଝିରେ ତାରିଖ ନାଇଁ ବାହାର କରୁଛନ୍ ଫେଜ୍ ଦେବା ଲାଗି ବଏଲେ, 3 ନମ୍ବର କିସ୍ତି ବେଲକେ ବି ଆପଣଙ୍କୁ ସରକାର ପଇସାଟା ଦେଇପାରନ୍। କାଏଁ ଯେ ଆପଣଙ୍କୁ ସରକାର ପଇସା ଦେଇ ସାରିଛନ୍, କିନ୍ତୁ ଆପଣଙ୍କର ଖାତାକେ ନାଇଁ ପହଞ୍ଚିବାର୍ ସିନା, କିନ୍ତୁ ଆପଣଙ୍କର ପଇସା ପେଣ୍ଡିଂରେ ଅଛେ, କାହିଁ ନାଇଁ ଯିବାର୍, ସେଟା ସରକାର ପାଖେ ଏଖା ଅଛେ। ଫିର୍ ଆପଣଙ୍କର ଯେତେବେଲେ ଡାଟା ମାନେ ସବୁ କ୍ଲିୟର୍ ହେଇଯିବା, ଡକୁମେଣ୍ଟସ୍ ମାନେ ଆପଣମାନେ ଯେତେବେଲେ କ୍ଲିୟର୍ କରବେ, ଆପଣଙ୍କର ପଇସା ସେ ନେକ୍ସଟ ଇନଷ୍ଟଲମେଣ୍ଟ ମିଲଲା ବେଲକେ ଆପଣଙ୍କର ଖାତାକେ ପଇସାଟା ପହଞ୍ଚିଯିବା। କିନ୍ତୁ ଆପଣଙ୍କର ଯେନ୍ ଭୁଲ୍ ଲାଗି ଏବେ ପଇସା ନି ଆସବାର୍, ଯେନ୍ ତ୍ରୁଟି ଲାଗି, ଇ ସବୁ ଆପଣମାନେ ଯାଞ୍ଚ କରୁନ୍, ଠିକ୍ ଅଛେ କି ନାଇଁ। ଇ ସବୁ ଯଦି ଆପଣମାନେ ଠିକ୍ କରୁଛନ୍, ଯଦି ଫେଲ୍ ଅଛେ, କିଛି ନି କିଛି ଯାଞ୍ଚ କରୁଛନ୍ ବଏଲେ, ଆପଣମାନେ ନିହାତି ଭାବେ ଯେନ୍ଟା କି ନେକ୍ସଟ କିସ୍ତିରେ ପଇସାଟା ଗ୍ୟାରେଣ୍ଟି ପାଇବେ।